ମୋଟୁ, ହାଏ, ଗୁଡ୍ ମର୍ଣ୍ଣିଂ। ଗୁଡ୍ ମର୍ଣ୍ଣିଂ ଟିକେ କହିଦେ। ଖାଲି ଶୁଉଛେ ନା ସବୁବେଲେ ମୋଟୁ, ଯେତେବେଲେ ଦେଖିଲେ ଖାଲି ଶୁଉଛେ ନା। ହଁ, ଦେଖ ନା, ଓହ, ଷ୍ଟାଇଲ। ସାଙ୍ଗମାନେ ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ସମସ୍ତେ? ଆଉ ମୁଇଁ ସକାଲୁ ଏଟା ପଲେଇ ଆସିନ ଡ୍ୟୁଟି ପୋଷ୍ଟକେ। ସକାଲ ବେଲେ ଟାଇମ୍ ହେଇଗଲାନ ଅଲରେଡି, 10 ବଜେ ପାଖାପାଖି ହେଇଗଲାନ। ଖରା ବହୁତ ତ ହଉଛେ ବୋଲେ ଦେଖିଲେ ତ ଆମର ମୋଟୁ ମାନେ ଶୁଇ ପଡ଼ିଛନ୍। ଆଉ ଭୋକ୍ ଲାଗଲା ବୋଲେ ସକାଲୁ ସକାଲୁ ଆଜି କିଛି ଇଟଲି ଫିଟଲି ମୁଇଁ ନାଇଁ ଆନିନ ବୋଲେ ଗଲି ଆଉ ଦୁଇଟା ସୋୟା ଷ୍ଟିକ୍ ଆନିଥିନି। ମୋର୍ ସାଙ୍ଗମାନେ କରିଥିଲେ ସିମେଇ ଆଉ ରୁଟି, ତ ସେଟା ଖାଇ ଖୁଆ ଦେନି ଆଉ ଅଛେ। ଏଠାନେ ରହିକିନା ମୁଇଁ ବ୍ଲଗିଂ କରସି ନା, ତ ହେନେ ଆମର୍ ଗେଟ୍ ଅଛେ ବୋଲେ ଲୋକ୍ ମାନେ ସବେ ଯୁଆ ଆସା ଯୁଆ ଆସା କରୁଥିସନ୍। ତ ସବୁବେଲେ ମୋବାଇଲ କେନ୍ତା ଟେକିକିନା ଧରସି ମୁଇଁ ତ ଜାନିଛନ୍ ସାଙ୍ଗମାନେ, ଆଉ କିଛି କ୍ୟାମେରା ଫ୍ୟାମେରା କାଣା ମତେ ତ ଜଣା ନାଇନ। ହାତେ ନ ମୋବାଇଲ କେନ୍ତା ଟେକିକିନା ଧରିକିନା ଭିଡିଓ ବନଉଥିସି, କାଣା ମାନେ ବକର ବକର କରୁଥିସି। ବାଟେ ଯେନ୍ ଯାଉଥିସନ୍ ଲୋକ୍ ମାନେ ମତେ ଦେଖି ଦେଖି ହସି ହସି ଯାଉଥିସନ୍, ଭାବୁଥିବେ ଟୁକେଲଟା ପାଗଲ ହେଇଗଲାନ, କାଣା ମାନେ ଭଡ ଭଡଉଛେ ମୋବାଇଲ ଥି ବୋଲିକିନା। ତ ସାଙ୍ଗମାନେ, ଇଟା ଥିଲା ରାତିର୍ ଭିଡିଓ। ଇଟା ମୁଇଁ ରୋଲକରରୁ ଆସ୍ନି ଆଉ ଏବେ ଯାଉଛେଁ ଇଟା ରନ୍ଧା ଘରକେ ରନ୍ଧା ବଢ଼ା କରବାର୍ ଲାଗି। ଟାଇମ୍ ହେଇଥିଲା 7:30 ପାଖାପାଖି। ତ ମୁଇଁ ଆଜି ଟିକେ ଜଲ୍ଦି ରାନ୍ଧିଦେନି, ଖାଇବାର ଅଛି, ଟିକେ ଭୁକ୍ ଲାଗୁଛେ। ତ ଏଟା ରାସ୍ତାରେ ଆସ୍ଲା ବେଲେ ମାର୍କେଟ ଦେଇକିନା ଆସ୍ନି ବେଲେ ପଣସ ବିକୁଥିଲେ, ତ ମୁଇଁ ଇନୁ ଘିନି ଆନିଛେଁ। ଏଟା 50 ଟଙ୍କାର ପଣସ ଏ। ତ ପହିଲା ନା ପଣସକେ ମୁଇଁ ତେଲ୍, ସରି, ତେଲ୍ ବୋଲୁଛେଁ, ପାନି ଆଉ ନୁନ୍, ହଲ୍ଦି ଟିକେ ଦେଇକିନା ସିଝେଇ ଦେଇଥିନି। ତାରପରେ ସିଝି ସାରିଲା ପରେ ଏଟା ଆନିଛେଁ ଆଉ ତେଲ୍ ଟିକେ ଫ୍ରାଏ କରିଦଉଛେଁ ତରକାରୀ ବନାବାର ଆଗରୁ। ଏନ୍ତା ଟିକେ ଫ୍ରାଏ କରିଦେଲେ ନା ଭଲ୍ ଲାଗ୍ସି। ତ ବେଶୀ ଫ୍ରାଏ ନାଇଁ କରେ ନା, ନର୍ମାଲି ଖାଲି ତେଲ୍ରେ ଟିକେ ଡୁବେଇ ଦେମି ଆଉ ଆନମି। ମତେ ନା ପଣସ ତରକାରୀ ବହୁତ ପସନ୍ଦ। ପଣସର ଯେକୌଣସି ଆଇଟମ୍ ବି ହଉ, ପଣସର ଭଜା ହଉ, ଫ୍ରାଏ ହଉ, ତରକାରୀ ହଉ, ଯାହା ବି ହଉ, ମୁଇଁ ବହୁତ ଖାଏସି। ତ ପଣସ ବିକୁଥିଲେ ବୋଲି ଆନି ପକାନି। ତ ଇନେ ମୁଇଁ ଏବେ ସିମ୍ପଲ୍ ତରିକା ସେ ପଣସକେ ରୋଷେଇ କରମି, ରାନ୍ଧମି। ତ ପହିଲା ନା ଏଠାନେ ସେଇ ତେଲ୍ ନ ଏକା, ମୁଇଁ ନାଇଁ ଆଉ ଅଲଗା ତେଲ୍ ଚେଞ୍ଜ ନାଇଁ କରି। ତ ଇନେ ସବୁ ଡ୍ରାଏ ମସଲା ମାନେ ଟିକେ ଟିକେ ପକେଇ ଦଉଛେଁ। ମତେ ବେଶୀ ପକାଲେ ଭଲ୍ ନାଇଁ ଲାଗେ, ବେଶୀ ମାନେ ହାର୍ଡ ସ୍ମେଲ୍ ଆଏସି ନା, ତ ହେଥିଲାଗି ନର୍ମାଲି ଜଷ୍ଟ କମ୍ କମ୍ ଟିକେ ଟିକେ ପକେଇଛେଁ। ଆଉ କଞ୍ଚା ମିର୍ଚା ଥିଲେ ପକେଇ ଦେଇଛେଁ। ତ ରାଗଟା କମିଗଲେ ଭଲ୍ ନାଇଁ ଲାଗେ ଅଧା ଲୋକକେ ନା, ତ ମୁଇଁ ବି ବେଶୀ ରାଗ ନାଇଁ ଖାଏ, ବଟ୍ ଫିର୍ ବି କଞ୍ଚା ମିର୍ଚା ତିନିଟା ଦେଇ ଦେଇଛେଁ। ହେଟା ମାନେ ଖାଇବେ ନ ଚିଟକି କରି ଯାହାକେ ଦରକାର ହେବା। ତ ଏନ୍ତା କରି ଏଟା ସିମ୍ପଲ୍ କରି ମୁଇଁ ଏବେକା ରାନ୍ଧମି। ଅଲରେଡି ମସଲା ମସଲି ବାଟି ଦେଇଥିନି, ଟମାଟର ସାଙ୍ଗେ ସବୁ ମିଶେଇକରି ପୁରା ପ୍ଲେନ୍ କରି ଗ୍ରାଇଣ୍ଡିଙ୍ଗ କରିଦେଇଥିନି। ଆଉ ହଲ୍ଦି ଆଉ ନା ମିର୍ଚା ଗୁଣ୍ଡ ପରେ ପକାସି ମୁଇଁ, କାଏଁଯେ ବୋଲେ ଅଧିକା ବି ଜାନି ନାଇଁ ପାରେ, କ୍ୱାଣ୍ଟିଟି ବେଶୀ ବି ବାଟି ଦେବା ବୋଲେ ରାଗ ହେଇଯିବା ବୋଲି ନା କମ୍ କମ୍ ପକେଇଛେଁ। ଆଉ ମିର୍ଚା ବି ପକେଇ ଦେଇଛେଁ। ତ ଏଟା ସେଇ ତେଲ୍ ନ, ବେଶୀ ତେଲ୍ ନାଇଁ ଦେଇ, ବେଶୀ ତେଲ୍ ଖାଇବାର୍ ଲାଗି ତ ମନା କରାହେଇଛେ ଡକ୍ଟର। ତ ମୁଇଁ ସେଇ ଟିକେ ତେଲ୍ ନ ଏକା ମସଲା ଦେଇଛେଁ, ଆଉ ମସଲା ବି ହେତେ ନାଇଁ ଦେଇ, ବହୁତ କମ୍ ମସଲା ଦେଇଛେଁ। ତ ଏବେକା ମୁଇଁ ଏଟାକେ ଡାଲମି ପଣସକେ ଆଉ ଆଲୁକେ। ପଣସ ଆଉ ଆଲୁର କମ୍ବିନେସନ୍ ବହୁତ ଭଲ୍ ଲାଗ୍ସି। ତ ଏଟା ମୁଇଁ ଘାଣ୍ଟି ଘୁଣ୍ଟା ଦେଇ ସାରିଲା ପରେ ଇନେ ଲାଷ୍ଟକେ ଟିକେ ମିଶେଇଛେଁ ଆମର କାଁ ମସଲାଟା କହେସନ୍ କି ସାଙ୍ଗମାନେ, ଯେନ୍ ମିଟ୍ ମସଲା। ତ ମିଟ୍ ମସଲା ଟିକେ ଇନେ ମିଶେଇଛେଁ। ଆଉ ଆମେ ନା କଲର୍ ଗୁଣ୍ଡ ୟୁଜ୍ ନାଇଁ କରୁଁ, କଲର୍ ଗୁଣ୍ଡଟା ମତେ ହେତେ ପସନ୍ଦ ନାଇଁ ଲାଗେ, ଆଉ ଖାଇଲେ ନା ବେଶୀ ଦେହ ହେଲ୍ଥ ପ୍ରୋବ୍ଲେମ୍ ମାନେ ବାହାରସି ବୋଲି ମୁଇଁ ୟୁଟ୍ୟୁବରେ ଦେଖିଥିଲି। ତ ହେଟା ନର୍ମାଲି ଖାଲି ହେନ୍ତା ହଲ୍ଦି ଆଉ ମିର୍ଚା ଗୁଣ୍ଡ ଦେଇଛେଁ। ତାରପରେ ଏଠାନେ ଏଟା ମୁଇଁ ଅଟାକେ ଚିଟକି ଦେଇକିନା ରଖିଦେଇଥିଲି ଢାପିକିନା, ତ ଅଟା ବି ତାର୍ ଡୋଟା ହେଇଯାଇଛେ। ଏବେକା ଏଟା ମୁଇଁ ରୁଟି ବନଉଛେଁ। ତ ବେଶୀ ରୁଟି ବନାବାକେ ନାଇଁ ପଡ଼େ, ଓନ୍ଲି ଛଅଟା। ଯଦି ମୋର୍ ଖାଇବାର୍ ଥିବା ବୋଲେ 10ଟା 11ଟା ଏନ୍ତା ନ ବନାସି, ଇମାନେ ତିନି ତିନିଟା ନ ଖାଇସନ୍। ଆଉ ଭାତ୍ ବେଶୀ ରହିଯାଏସି ଦିନ ବେଲା, ମୁଇଁ ନାଇଁ ଖାଇବାର୍ ଟିକେ। ଆଜି ସଣ୍ଡେ ଥିଲା ନା, ଜିମ୍ ବନ୍ଦ ଥିଲା ବୋଲେ ହେଥିଲାଗି ନାଇଁ ଖାଇନ। ତ ଏଠାନେ ଏଟା ମୁଇଁ ରୁଟି ବନେଇଛେଁ, ଦେଖୁନ୍ କେତେ ଗୋଲ ଗୋଲ ରୁଟି ଆଉ କେନ୍ତା ବଢ଼ିଆ କରି ଫୁଲୁଛେ, ବହୁତ ଭଲ୍ ଲାଗ୍ସି ଖାଇବାର୍ ଲାଗି ଏନ୍ତା ଯଦି ଫୁଲଲା ବୋଲେ। ତ ଦେଖୁଥିବେ ଏଇନା ମୁଇଁ କେନ୍ତା ରୁଟି ବନଉଛେଁ, କେନ୍ତା ଫୁଲୁଛେ ଦେଖୁନ୍ ସାଙ୍ଗମାନେ। ଆଉ ରୁଟି ନା ମତେ ଗରମ ଗରମ ହିଁ ଖାଇବା ବୋଲେ ଭଲ୍ ଲାଗ୍ସି। ମୁଇଁ ରୁଟି ଯଦି ଖାଇମି ବୋଲେ ତରକାରୀ ଥି ନାଇଁ ଖାଏ, ମତେ ପସନ୍ଦ ନାଇଁସି। ମୁଇଁ ଚାହା ଥି ଖାଏସି, ନାହେଲେ କ୍ଷୀର ଥି ଖାଏସି, ନାଇଁ ତ ସାଧା ବି ଏନ୍ତା ଖାଇଦେସି, ବଟ୍ ତରକାରୀ ଦାଏଲ୍ ଯେନ୍ ଖାଏସନ୍, ମତେ ଟୋଟାଲି ପସନ୍ଦ ନାଇଁସି ଏନ୍ତା କରି ଖାଇବାର୍ ଲାଗି। ମୁଇଁ ଟୋଟାଲି ନାଇଁ ଖାଏ। ଏ ଶୁଖା ରୁଟି ବରଂ ଖାଇଦେମି ଏନ୍ତା ସାଧା ତେଲ୍ ଦେଇକିନା। ଆଉ ଆମର୍ ଘରେ ନା ଶୁଖା ରୁଟି କେହି ନାଇଁ ଖାଅନ୍, ମାନେ ତେଲ୍ ଟିକେ ନାଇଁ ଦେବା ବୋଲେ ପସନ୍ଦ ନାଇଁ ଲାଗେ, ତ ସେଥିର୍ଲାଗି ମୁଇଁ ତେଲ୍ ଦଉଛେଁ। ଆଉ ବେଶୀ ତେଲ୍ ବି ନାଇଁ ଦେବା, ହାଲକା ହାଲକା ତେଲ୍ ଦିଆହେଇଛେ। ତ ଏଠାନେ ହେଇଗଲା ରୁଟି, ଆଉ ଏଠାନେ ଦୁଇଟା ଚକିଲ୍ ବି ରହିଥିଲା ସକାଲଟା ସାଙ୍ଗମାନେ। ତ ଏଟା ବୋଧେ ଲାଷ୍ଟ ରୁଟି ମୋରଟା, ଛଅଟା ଅଲରେଡି ସରିଗଲାନ। ତାପରେ ଏଟା ସାଙ୍ଗମାନେ, ଦିନ ବେଲା ଦାଲ୍ ରନ୍ଧା ହେଇଥିଲା, ରହିଯାଇଥିଲା, ମୁଇଁ ନାଇଁ ଖାଇ ବୋଲେ ଫ୍ରିଜ୍ ଥି ରଖା ହେଇଥିଲା ବୋଲେ ଆଇସ୍ ଏନ୍ତା ହେଇଯାଇଛେ ଉପରେ। ତାପରେ ଏଟା ଆଡ଼େ କନ୍ଦା ସିଝା ହେଇଥିଲା, ଦେଖୁନ୍, କନ୍ଦା ଆଉ ଡାଲିମ୍। ତାପରେ ଏଟା ହଉଛେ କ୍ଷୀର, ସକାଲର କ୍ଷୀର ନ ତ ରହିଯାଇଥିଲା ବୋଲେ ଏବେ ଟିକେ ଗରମ କଲା, ଛିଡ଼ି ଯାଇଛେ। ଚନା ବି ସିଝା ହେଇଥିଲା, ବଟ୍ ମୁଇଁ ଚନା ବି ନାଇଁ ଖାଇନ, ନୁନ୍ ଦେଇକିନା ନର୍ମାଲି ସିଝା ହେଇଥିଲା। କାଲି ବି ତରକାରୀ ବନେଇଥିନି ଚନାର ମୁଇଁ, ଭଲ୍ ଲାଗ୍ସି ଖାଇଲେ, ଷ୍ଟାମିନା ମିଲସି। ତାପରେ ଇଆଡ଼େ କନ୍ଦା, ଆମ ଆଡ଼େ ତ କନ୍ଦା କହେସୁଁ, ଆପଣମାନେ କାଣା କହେସନ୍ କହେବ। ତାପରେ ଏଇଟା ବି ସକାଲର ଚକେଲ ଦୁଇଟା ରହିଯାଇଛେ, ମୁଇଁ ଖାଇଦେମି ଏବେ ଏଟାକେ, କାଏଁ ଯେ ୱେଷ୍ଟ କର୍ମା, ଭୋକ୍ ବି ଲାଗୁଛେ ମତେ, ଦିନ ବେଲା ମୁଇଁ ଭାତ ନି ଖାଇ। ତ ଚଲୁନ୍, ଏବେକା ମୁଇଁ ଟିକେ ଚକେଲ ଚୁକୁଲା ଖାଇଦେସି। ରନ୍ଧା ବଢ଼ା ତ ସବୁ ସରିଗଲା, ଆଜି ବହୁତ ଜଲ୍ଦି ସରିଗଲା, 8 ବି ନି ବାଜିଥାଇ ଆଉ ମୁଇଁ ସବୁ ସାରିଦେନି। ଆଉ ଇଆଡ଼େ ଏନ୍ତା ପଡ଼ିଛେ ଦେଖୁନ୍ ସାଙ୍ଗମାନେ। ତାପରେ ଏଇଟା ମୁଇଁ ଆସ୍ନି ଆଉ ଗୋଜ୍ ଟିକେ କରିଦେନି, ଝାରି ଝୁରା ଦେନି। ତ ଦେଖୁନ୍, ମୋର୍ ପଲଙ୍ଗ ଏନ୍ତା ଅଛେ, ତିନ୍ ଲୋକ୍ ଆରାମସେ ପୁରା ଫ୍ରିଲି ଶୁଇ ପାରବେ। ତ ମୁଇଁ ଏବେ ଖାଉଛେଁ ଚକେଲ। ଆଉ କେନ୍ତା ଲାଗଲା ଆଜିର ଭିଡିଓଟା ମତେ କମେଣ୍ଟ ଜଣାବେ। କ୍ୟାମେରାଟା ଟିକେ ମୋର୍ ଧୁନ୍ଦଲା ଦେଖାଯାଉଛେ, ଝାପ୍ସା ଦେଖାଯାଉଛେ, ଭିଡିଓ ଟିକେ କ୍ଲିୟର ନାଇଁ ଆସବାର୍ ଏବେକା। ଆଉ ତେଲ୍ ତୁଲା ହେଇଗଲା ନା, ରୁଟି ରୁଟା ବନେଇଥିନି ବୋଲେ ଲାଗିକିନା, ହେଥିଲାଗି ବୋଧେ ଏନ୍ତା ଧୁନ୍ଦଲା ଦେଖାଯାଉଛେ। ତ ଠିକ୍ ଅଛେ, ଚାଲୁନ୍ ଆଜି ଇନେ ରହେମା ନା, କାଲି ଫିର୍ ଭେଟ୍ ପଡ଼ମା ଗୁଟେ ନୂଆ ଭିଡିଓରେ। ତ ରହୁଛେଁ, ଜୁହାର, ଜୟ ମା ସମଲେଇ, ବାଏ।